ହାଏ, ହ୍ୟାଲୋ, ଜୁହାର, ମୁଇଁ ମାନସ ସ୍ୱାଗତ କରୁଛେଁ ଫେର୍ ଗୁଟେ ନୂଆ ଇଣ୍ଟରେଷ୍ଟିଂ ଭିଡିଓରେ। ତ ଆଜି ଦେଖି ପାରୁଥିବ, ଦେଶୀ ଯୁଗାଡ଼ ଷ୍ଟମ୍ପ ଆରେଞ୍ଜମେଣ୍ଟ କରାହେଇଛେ। ଆଉ ଆଜିର୍ ଗେମ୍‌କେ ଜାନିନେମା ଆମେ। ଆଜି ଦୁଇଟା ବଲ୍ ଦିଆଯିବା ଫେର୍ ପିଲାମାନକୁ। ଆରୁ ଆଉଟ୍ କରବାରେ, ଷ୍ଟମ୍ପକେ ଲଗାବାରେ ବିନା ଥ୍ରୋ ମାରିକିରି। ଡ୍ରପ୍ ଯଦି ହେଲା ପିଲାମାନେ, ଆଉଟ୍ ହେବା ହେଲା, ବେଲେ ଡ୍ରପ୍ କରିକିରି ତାମାନେ ଷ୍ଟମ୍ପକେ ବଜାବାରେ। ବୁଝଲ ତ? ରେଡି ତ ପିଲାମାନେ? ଆଉ ଆଜି ଜାନିନେମା ଆଜ୍ ପୁରସ୍କାର ବାବଦରେ। ଆଜି ଯିଏ ଷ୍ଟମ୍ପକେ ମାରି ପାରବା, ତାକେ କୋଲ୍ଡ ଡ୍ରିଙ୍କସ୍ ଅଛେ ଆଉ ବିସ୍କୁଟ୍ ପ୍ୟାକେଟ୍ ଦିଆଯିବା। ଆଉ ସାନ୍ତ୍ୱନାମୂଳକ ପୁରସ୍କାର ବିସ୍କୁଟ୍ ପ୍ୟାକେଟ୍, ଯିଏ ନା ମାରି ପାରବା, ତାହାକୁ ବି ବିସ୍କୁଟ୍ ପ୍ୟାକେଟ୍ ଦିଆଯିବା। ତ ରେଡି ପିଲାମାନେ? ରେଡି, ୱାନ୍, ଟୁ, ଥ୍ରୀ। ଗୁଟେ ବଲ୍ ମିସ୍ ହେଲା। ଗୁଟେ ବଲ୍ ମିସ୍ ହେଲା। ଆଉ ସେକେଣ୍ଡ ବଲ୍ ଦେଖମା। ଆରେ, ବଲ୍ ବି ମିସ୍ ହେଲା। ତାକୁ ଦିଆଯିବା। ତ ନେକ୍ସଟ ଦେଖମା। ୱାନ୍, ଟୁ, ଥ୍ରୀ। ଓ, ମିସ୍ ଏଟା ବି। ନେକ୍ସଟ ବଲ୍ ଦେଖମା। ବିସ୍କୁଟ୍‌ଟେ ଉଠ। ଓ, ବହୁତ ବଢ଼ିଆ। ତାଲି ହଉ ରେ। ତାଲିଟେ ହଉ, ଭଲ କରି। ନିହାତି ଭାବେ ପୁରସ୍କାର ଗୁଟେ ଦିଆଯିବା। ନେକ୍ସଟ ଦେଖମା କାଣା କରୁଛନ୍। ଓ, ମିସ୍ ହେଲା। ଦେଖମା 2 ନମ୍ବର ବଲ୍ କାଣା କରୁଛନ୍। ଆରେ, ବଲ୍ ବି ମିସ୍। ନିଶ୍ଚିତ ଭାବେ ସାନ୍ତ୍ୱନା ପୁରସ୍କାର ଦିଆଯିବା। ନେକ୍ସଟ ଦେଖମା କାଣା କରୁଛନ୍। ମିସ୍ ହେଲା। ଆରେ, ବଲ୍ ବି ମିସ୍। ଓ, ବହୁତ ବଢ଼ିଆ। ତାଲି, ତାଲି। ନାଇଁ, ନାଇଁ, ଗୁଟେ, ଗୁଟେ, ଗୁଟେ ଖାଲି ମାରବାରେ। ଗୁଟେ ବାଇଲେ, ଆରେଟା ମାରବାର ନୁହେଁ ସେ। ମିସ୍ ପହଲା ବଲ୍। ଆରେ, ବଲ୍ ବି ମିସ୍ ହେଲା। ତ ଦେଖୁନ୍, ନେକ୍ସଟ କାଣା କରୁଛନ୍। ବଲ୍, ପହଲା ବଲ୍ ମିସ୍ ହେଲା। ଦେଖମା ନେକ୍ସଟ ବଲ୍ ବାଜୁଛେ କି ନି ଯେ। ଆରେ, ବଲ୍ ବି ମିସ୍ ହେଲା। ନା ବାଜଲା ପହଲା ବଲ୍। ଉଦାସ ହେବା ନାନ, ବିସ୍କୁଟ ଗୁଟେ ଗୁଟେ ଖୁଆ ସଭେ। ମାର। ଓ, ବହୁତ ବଢ଼ିଆ ତାଲି ହେ। ବହୁତ ବଢ଼ିଆ। ନିଶ୍ଚିତ ଗେମ୍ ସରିଯାଇଛେ। ଆଉ ଲାଷ୍ଟ ବିଜେତା ନିଜର ଲାଗି, ସ୍ୱୟଂ ଲାଗି ତାଲିଟେ ବଜ ସଭେ। ତ ଭିଡିଓ କେନ୍ତା ଲାଗଲା ନିଶ୍ଚିତ ଭାବେ ବତାବେ, କମେଣ୍ଟ କରବେ, ଭଲ ଲାଗଲେ ଲାଇକ୍ କରବେ, ଚ୍ୟାନେଲ୍ ସବସ୍କ୍ରାଇବ୍ କରବେ। ନମସ୍କାର।